ନମସ୍କାର। ଆଉ ଇ ଯେନ୍ ପିକ୍ଚର ଦେଖୁଥିବେ ଆପଣମାନେ, ତ ଆମର୍ ଭିଡିଓରେ କେତେ ଥର ଦେଖିଥିବେ, ଇଟା ଆମର୍ ଡଗି ଏ, ମାନେ ଆମର୍ ବୀରୁ। ଆଉ ଗୁଟେ କଥା କହୁଛେଁ, ମାନେ ଚମକବାର୍ ନୁହେଁ, ସେ ଆଉ ଆମର୍ ସାଙ୍ଗେ ନାଇଁ ରହେବାର୍। ନାଇଁ ରହେବାର୍ ମାନେ ମୁଇଁ ଥରେ କହିଥିଲି କି କିଏ ଯଦି ବୀରୁକେ ନେବାର୍ ଲାଗି ଚାହୁଁଛନ୍, ମାନେ ମୋର୍ ହଜବେଣ୍ଡଙ୍କର ଖରାପ୍ ହେବାର୍ ପରେ କିଏ ଯଦି ବୀରୁକେ ନେବାର୍ ଲାଗି ଚାହୁଁଛନ୍ ବେଲେ ଆମେ ଦେଇଦେମୁ କହିକିରି କହିଥିଲି। ତ ଜଣେ ଏଥର ଆସିଥିଲେ ଘରକେ, ଆଉ ହଁ ଆମେ ନେମୁ କହିକିରି କହେଲେ। ତ ମୁଇଁ ଭାବୁଥିଲି କି ସେ ରହି ନାଇଁ ପାରେ, କାନ୍ଦବା କହିକି, କିନ୍ତୁ ଆମେ ଫୋନ୍ କରୁଛୁଁ ଆଉ ସେ ଭଲ୍ ଅଛେ କହୁଛନ୍। ଆଉ ଇ ଭିଡିଓଟା ହଉଛେ ଯେନ୍ ଖାଉଛେ, ଯେନ୍ ଦିନ ଆମର୍ ଘରୁ ସେ ଗଲା, ହେଇ ଦିନର୍ ଭିଡିଓ ଏ। ତ ସେମାନେ ଦୁଇ ଜଣ ନେବାର୍ ଲାଗି ଆସିଥିଲେ ବୀରୁକେ, ତ ମୁଇଁ ଭାବଲି କି ଗଲେ ଭେଲ୍ ନି ଖାଏବା କହିକିରି ଟିକେ ଖୁଆଇ ଖୁଆ ଦେଲୁଁ। ଆଉ ଇଟା ସେ ବାବୁ ଦୁଇଟା ଆସିଥିଲେ, ତାକେ ନେଇକି ଗଲେ। ଆଉ ଏନ୍ତା ତାର୍ ବାପା ବାଇକ୍‌ରେ ବୁଲଉଥିଲେ କହିକି ଦେଖୁନ୍, ସେ ହେଲେ ବାଇକ୍‌ରେ ଚଢ଼ିଗଲା ଆଉ କେଡ଼େ ସୁନ୍ଦର ପଲେଇଗଲା। କିନ୍ତୁ ହେଇଟା ଆପଣମାନେ ବତାବେ, ମାନେ ଭୁଲ୍ ତ ହେଇଛେ, ମୁଇଁ ଜାନୁଛେଁ। ଘରେ ଗୁଟେ ନିଜର୍ ବୋଲି ରଖିଥିମା ଜୀବଜନ୍ତୁଟେ, ଛୁଆନୁ ଫେର୍ ତ ବଡ଼୍ ଲାଗ୍ସି, କିନ୍ତୁ କାଁ କର୍ମା, ପରିସ୍ଥିତି ଖରାପ୍ କହି ବାଧ୍ୟ ହେଇକି ଦେଇ ଲାଗଲା। ଆଉ ଦେଖୁନ୍, ଇଟା ତାର୍ କିଛି ଭିଡିଓ ଫେର୍ ଅଛେ, ଯେନ୍ଟା କି ମୋର୍ ହଜବେଣ୍ଡ, ମାହି ଆଉ ବୀରୁ ଶୁଇକି କେନ୍ତା ମୋବାଇଲ୍ ଦେଖୁଛନ୍। ପୁର୍ନା କିଛି ଭିଡିଓ ଫେର୍ ଅଛେ, ମେମୋରି ଲାଗି ମୁଇଁ ରଖିଛେଁ, ସେଟା ଆଜି ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ବହୁତ ଖରାପ୍ ଲାଗୁଛେ ସେ ଆଉ ଆମର୍ ସାଙ୍ଗେ ନିନ କହି, କିନ୍ତୁ ସେମାନେ କହିଛନ୍ କି ମଝି ମଝିରେ ଆସ୍ମୁ ଆଉ ଭେଟ୍ କରାମୁ କହି। ଦେଖୁନ୍, ସେ ଛୋଟ୍ ବେଲେ କେନ୍ତା ଖେଲୁଥିଲା ତାର୍ ବାପା ସାଙ୍ଗେ, ମାହି ସାଙ୍ଗେ। ଦେବାର୍ ଲାଗି ତ ଇଚ୍ଛା ହିଁ ନି ଥିଲା, କିନ୍ତୁ ବାଧ୍ୟ ହେଇକି ଦେଇଛୁଁ। ଆଉ ସେମାନେ ଫେର୍ ଭଲ୍ କରି ରଖ୍ମୁ କହେଲେ, ହେଥିର୍ ଲାଗି ଦେଇଛୁଁ। ଆଉ ତାଙ୍କେ ଆମେ କହିଛୁଁ, ଯଦି ଅସୁବିଧା ହେଲେ ଫେର୍ ଆମ୍କେ ଦେଇଦେବ କହି। ଆଉ ସୋଜ୍ ହିଁ ତାଙ୍କେ ଦିଆ ହେଇଛେ, ଭଲ୍ କରି ରଖ୍ବ କହିକିରି, ହେତ୍କି ନଏ। ଆଉ ଯେନେ ଫେର୍ ଥାଉ, ବୀରୁ ଭଲ୍‌ରେ ଥାଉ, ତାର୍ ହେଲ୍ଥ ଭଲ୍ ଥାଉ, ଏତ୍କି ହିଁ ମୋର୍ କାମନା ଏ।